ଏବେ ଦେଖୁନ୍, ଏବେ ଇଟା ବାଜଲାନ 12:30। ଇହାଦେ ଆମେ ଆସ୍ଲୁ ଆଉ ଇଟା ଚେଞ୍ଜ ଚାଞ୍ଜ କଲି, କରିକି ମୁହଁ ବି ଧୁଇବାର ତାଲି। ତ ଏଇ ଚୁଟି ଖୁଲମୁ ଇହାଦେ, ଚୁଡ଼ି ଚୁଡ଼ା ସବୁ ଖୁଲଲେ ଯାଇକି ଶାନ୍ତି ଲାଗ୍ବା। ହଁ, ଦେଇ ଦେଇଥା, ରଖିଥିବା ସିନା। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ହେଟା ତ କାଲି ରାତିର ଭିଡ଼ିଓ ଟିକେ ଥିଲା ଯେ ଦେଇଦେସି ବୋଇଲି। ଆଉ ଏଇଟା ଦେଖୁନ୍, ସକାଲୁ ସକାଲୁ ଆଜି ଇହାଦେ 10, 10:30 ପାଖାପାଖି ହେଲାନ। ଆଉ ଆଜି ଲେଟ୍ରେ ଉଠଲୁ ସମସ୍ତେ। ଆଉ ହେଟା ଇଟଲି ଅନା ହେଇଛେ, ଆଉ ଜଲଖିଆ ପତର କିଛି ନି କରାହେଇ। ସମସ୍ତେ ଯେତେ ବି ଥିଲେ କୁନୁଆ ପଲାଲେନ, ଖାଲି ଝୁନିର ସାନ୍ ମାଇଁ ଶାଶୁ ଘରେ ଅଛନ୍, ସେମାନେ ଖାଇ ଖୁଆ କରି ହେଟା 4 ବଜେ ଆଡ଼େ ଯିବେ। ଆଉ ମୋର୍ ମାଉସୀ ଘରକେ ସବ୍ ପଲେଇଛନ୍, ମୋର୍ ଆଉ ଗୁଟେ ମାଉସୀ, ସୁଭି, ଅମିତ ସବ୍ ସେନେ ଅଛନ୍। ବେଲେ ବୋଲଛନ୍, ବାବୁ ଆର୍ ଅମିତ ଏଟା ବୁଲି ଆସିଥିଲେ, ବେଲେ ହେନେ ବିତ୍ବିତା କରୁଥିଲା କିନି, ମୋର୍ ମା ନିକେ ହେଟା ଟିକେ ଆସିଥିଲା, ବେଲେ ମା ହେଟା ଭାତ୍ ଭୁତି ସବୁ ଖୁଏଇ ଖୁଆ ଦେଲା, ଗୁଧେଇ ଗୁଧା ଦେଲା ଆଉ ଖୁଏଇ ଖୁଆ ଦେଲା। ଆଉ କେତେ ଭାତ୍ ବସିଛେ ଦେଖୁନ୍, ଆଜି ପଖାଲ୍ ବନାମୁ। ଏତେ ଦିନ୍ ହେଲାନ ପୁରା ସେ ବିହାଘରିଆ ଜିନିଷ୍ ଖାଇ ଖାଇ କରି ନିକେ ଅସ୍କଟ୍ ଲାଗିଯାଇଥିଲାନ, ବେଲେ ସେଥିର୍ ଲାଗି ନିକେ ଆଜି ଦେଖୁନ୍ ଭେଣି ଭଜା ହେଇଛେ। ଆଉ ମୁଇଁ ଆଜି ସବୁ ରାନ୍ଧୁଛେଁ ଏଇଟା, ଆଉ ଝୁନି ନିକେ ଘର୍ ଦୁଆର୍ ସିଆଡ଼େ ସଙ୍କଲା ସଙ୍କଲି ସବୁ କରୁଛେ। ବେଲେ ଭେଣି ଗୁର୍ଦୁଟେ ଥିଲା, ବେଲେ ଭେଣିକେ ସବୁଆଡ଼େ କାଟି ଦେଇକରି ନିକେ ହେଟା ଭାଜୁଛେଁ। ଇଆଡ଼େ ଗୁଟେ ଡେକ୍ଚି ପଖାଲ୍ ବସା ହେଇଛେ, ବେଲେ ବହୁତ୍ ଜନ୍ ଅଛୁଁ କିନି, ବେଲେ ଚାର୍ ଡେକ୍ଚି ଭାତ୍ ଥରେକେ ବସା ହେଇଛେ। ରାତି ବି ଖାଇଦେମୁ ବୋଲିକି ନିକେ ଏକ୍ସଟ୍ରା ଟିକେ ଭାତ୍ ରାନ୍ଧି ଦେଇଥାଉଁ ବୋଇଲୁଁ। ଆଉ ଇହାଦେ ଯେନ୍ ଗରମ୍ ହେଲାନି ନିକେ ଆଉ ରୁଟି ଖାଇବାକେ ମନ୍ ନାଇଁ ଲାଗ୍ବାର୍। ବେଲେ ଇଆଡ଼େ ତ ଭେଣି ଭଜା ଏଇଟା ଦେଖୁନ୍ ବସା ହେଇଛେ, ଇଆଡ଼େ ହେଟା ଝୁନି ଘର୍ ଦୁଆର୍ ସବୁ ସଙ୍କଲା ବେଟଲା କରୁଛେ, ଯାହା ଯାହା ସାମାନ୍ ପତର୍ ଥିଲା ଅଗ୍ଲିଲାଟା ମାନେ ସବୁ ଫିରା ଫୁରି କରୁଛନ୍, ସବୁ ବାକିଟା ମାନେ କମ୍ କମ୍ ଯେନ୍ଟା ଥିଲା ସେଟା ସବୁ ଡବା ମାନକୁ ଭରୁଛେ। ହେଟା ଚାଲିଛେ ଆମର୍ କାମ୍ ଧାମ୍ ଦୁଇ ବହେନ୍ର। ମୋର୍ ମା ବି ଏଇଟା ସବୁ କରି ଲାଗୁଛେ, ବାବୁ ହାଡ଼େ ପଲାଲାନ। ଆଉ ଇଟା ଦେଖୁନ୍, ଇଟା ଆମେ ଖାଉଛୁଁ ଭୁଜା, ଇଟଲି, ଚଟନି ଆଉ ମିକ୍ସଚର୍। ବେଲେ ନିକେ ଆମର୍ ବାବୁକେ ଦେଖୁନ୍, ଭୁଜା ଖାଉଛେ ବସିକିରି ହେଟା। ସିଆଡ଼େ ବାପା ପାଖେ ଥିଲା ହେଟା, ତାପରେ ଆଏଲା ଇହାଦେ ହେଟା ମା ହେଟା ଖୁଏଇ ଖୁଆ ଦେବା ଆଉ ହେଟା ବତାବା ବାବୁକେ। ହେଲେ ଆମର୍ ସାଙ୍ଗେ ହେଟା ଭୁଜା ଖାଉଥିଲା ହେଟା, ଭୁଜା ଫିକି ଫୁକା ଉଲ୍ଟେଇ ଦେସି କିନି, ଯେନ୍ ଖାଉଥିବ କିନି ସେଟା ଉଲ୍ଟେଇ ଦେସି, ଇଆଡ଼େ ଏଟା ଡର ଲାଗୁଥାଏ। ଡେକ୍ଚି ବସିଛେ, ଇଆଡ଼େ ଆଲୁ ସିଝେଇଛୁ, ଆଲୁ ଭର୍ତ୍ତା ଲାଗି। ଇଆଡ଼େ ଏଟା ଦୁଇ ଡେକ୍ଚି ଭାତ ଥଣ୍ଡା କରାହେଇଛେ। ଡେକ୍ଚିଟା ହେଇଗଲାନ। ତ ଏଇଟା ନିକେ ଥଣ୍ଡା କରାହେଇଛେ, ଆଉ ଏଇଟା ମୁଇଁ ପାତଲଘଣ୍ଟା ଖଟା ବି ବନେଇ ସାରିଲିନ, ପାତଲଘଣ୍ଟା ବି ଗୁର୍ଦୁଟେ ଥିଲା, ବେଲେ ନିକେ ସେଟା ଖଟା ବନେଇଦେଲି। ଆଉ ଏଇଟା ଦେଖୁନ୍, ଭେଣି ଭଜା ବି ହେଇଗଲାନ ଏଇଟା। ଆଉ ନିକେ ଆଲୁ ଭର୍ତ୍ତା ବନାମୁ। ଏଇଟା ଏତ୍କି ଆଲୁ ମୁଇଁ କାଟିଥିଲି, ବାକି କେତେ ଏତେ ଲୋକର୍ ଲାଗି ଆଲୁ ଭର୍ତ୍ତା କରିଦଉଁ, ସିଝେଇ ଦେମା ଯେ ପଟିଯିବା, କେତେ ଆଲୁ କାଟିକି ଭାଜୁଥିମା ବୋଇଲେ। ବେଲେ ଏଇଟା ସବୁ ଦେଖୁନ୍, ସବୁ ମା ହେଟା ଖୁଉଛେ ବାବୁକେ, ପଖାଲ ଖାଉଛେ, ବାବୁ ବି ପଖାଲ ଖାଉଛେ। ଆଉ ଜିନିଷ୍ ପତର୍ ସବୁ ଏଇଟା ସବୁ ନି ରେଡି କରବାର୍ ତାଲି, ରଖା ରଖି ନି କରବାର୍ ତାଲି, ଭୁଆସାନ୍ ଆନଲା ସାମାନ୍ ପତର୍ ସବୁ ଦେଖୁନ୍, ସାମାନ୍ ପତର୍ ସବୁ ପଡ଼ିଛେ ଏଇଟା। ଆଉ ମିଠା ସିଠା ପୁରା ଆନିଥିଲା। ବେଲେ ଏଇଟା ସବୁ ବଣ୍ଟା ବୁଣ୍ଟି ସକାଲୁ ଆଜି 6 ବଜେନୁ ନିକେ ମିଠା ବଣ୍ଟା କାମଟା ନିକେ ବଡ଼୍ ଡ୍ୟୁଟି ଗୁଟେ ପୁରା ସତେ। ବେଲେ ସକାଲୁ ଆଜି 6 ବଜେନୁ ଝୁନି ହେଟା ମା ସବ୍ ଲାଗିଛନ୍, ଜରି ଜରି କରି ସବୁ ଭରି କରି ସବୁ ହେଟା ପଡ଼ା ଯାକର୍ ସବୁ ଲୋକ୍ ବାକ୍ ସମସ୍ତଙ୍କୁ ହେଟା ବାଣ୍ଟୁଛନ୍। ବେଲେ ଇଆଡ଼େ ଲାଷ୍ଟରେ ଏଇଟା ଆମେ ନିକେ ବଡ଼ି ପାପଡ଼ ଟିକେ ଏଇଟା ଛାନିଦେଲୁ, ଲିଆ ବଡ଼ି ଆଉ ଭଜା ବଡ଼ି, ଚାଉଲ୍ ବଡ଼ି ସବୁ ଏଇଟା। ଆଉ କେତେ ଡେକ୍ଚି ଭାତ୍ ଅଛେ ଦେଖୁନ୍, ଆଲୁ ଭର୍ତ୍ତା ଅଛେ, ଉଇଲ୍ କଟା ହେଇଛେ, ଲେମ୍ବୁ ଅଛେ, ତାପରେ ଦହି ଟିକେ ପରଝିମା ବଏଲା ଝୁନି, ଦହି ଟିକେ ପରଝି କରି ଖାଇଲେ ଭଲ୍ ଲାଗ୍ବା ବଏଲା। ଆଉ ଆଲୁ ଭର୍ତ୍ତା ଦେଖୁନ୍, ଏଇଟା ଆଲୁ ଭର୍ତ୍ତା ବେତ୍‌କେ କରିଦେଇଛେଁ ଏଇଟା। ଆଉ ନିକେ ଏଇଟା ବାକିଟା ସବୁ ତ ଦେଖେଇଥିଲି। ଆଉ ଏଇଟା ବଡ଼ି ବୁଡ଼ା ଛନାଛୁନି କରୁଛେ। ଆଉ ଏଇଟା ଝୁନିର୍ ମାଇଁ ଶାଶୁ ଏଇଟା ଅଛନ୍ ସାନଟା, ବେଲେ ଏମାନେ ଖାଇ ଖୁଆ କରି ଯିବେ ସମସ୍ତେ, ହେଟା 4 ବଜେ ଆଡ଼େ ପଲାବେ। ବହୁତ ଖରା ହେଲାନ। ବେଲେ ଆମେ ନିକେ ଦିନେ ବେଲେ ରହେମୁ ବୋଲଛୁଁ, ଦିନେ ଦୁଇ ଦିନ। ମତେ ତ କହୁଛେ, ତୁଇ କେବେ ତ ଆସୁନି, ଆସୁଛୁ ଯେତେବେଲେ ରହିଯା 2-3 ଦିନ ବୋଲଛେ। ବେଲେ ମୁଇଁ ବି ଦେଖୁଁ ଆଉ ପଲାମି, 2 ଦିନ ହେଲେ ରହେସି ବୋଲଛେ। ଆଉ ଏଇଟା ସବୁ ଖାନା ପିନା କରମୁ ଇହାଦେ। ସମସ୍ତଙ୍କୁ ଦେଇ ଦୁଆ ଦେଇକରି, ଆଉ ଆମେ ତ ନିକେ 12 ବଜେ ଜଲଖିଆ କରିଛୁଁ, ଭୋକ୍ ହିଁ ନି କରବାର୍ ପୁରାପୁରି। 12 ଉପରେ ହେଇଥିଲାନ ଆଉ ଜଲଖିଆ କରିଛୁଁ ବେଲକେ ନିକେ ଆଉ କାଣା ଆଉ କିଛି ନାଇଁ, ଭୋକ୍ କରବାର୍ ନି, ପଛେ ପଖାଲ୍ ଦୁଇଟା ଖାଏମୁ ପୁରା। ଆଜି ଖାଉନ୍ ଖାଉନ୍ ପୁରା 3-4 ବାଜିଯିବା ପୁରା। ଆଉ ଇଆଡ଼େ ଇଟା ମୋର୍ ବାପା ଘରେ କେନ୍ତା ମଜା କରୁଛନ୍ ଦେଖୁନ୍, ମୋର୍ ମାଉସୀ ଘରକେ ଆସିକରି ଇନେ ବାପା ଅଛନ୍, ତାପରେ ମୋର୍ ମାଉସୀ, ତାପରେ ସୁଭି, ଅମିତ୍ ଘରେ ସମସ୍ତେ। ମୋର୍ ମଉସା ନିକେ ଏନ୍ତା କମେଡ଼ି ମାନେ କରସନ୍ ନିକେ, ପୁରାପୁରି ହସି ହସି କରି ପେଟ୍ ଦରଦ୍ କରିଯିବା ପୁରା। ବଢ଼ିଆ ଲାଗ୍ସି ଗଲେ। ଆଉ ଏମାନେ ଏଇଟା ଦେଖୁନ୍, ଖାନା ପିନା ଇଆଡ଼େ କରୁଛନ୍। ଏମାନେ ହେଟା ବାପା ଘରେ ସବ୍ ଖାଇ ସାଇଲେନ ବୋଧେ। ବେଲେ ହେନେ ଆଜି ରନ୍ଧା ବଢ଼ା କରିକିରି ହେନେ ଖାନା ପିନା କରବେ। ଆଉ ସନ୍ଧ୍ୟାରେ ହେଟା ସୁଭି ଘରେ ପଲାବେ। ଯେହେତୁ ନିକେ ବରଗଡ଼ର ବାପା ବେଲେ ସୁଭିର୍ ବାପା ଅଛନ୍, ବେଲେ ମା ନିକେ ଦିନଟେ ହେଲେ ରହିଯା, ମୋର୍ ସାଙ୍ଗେ ଯିବୁ ବୋଲଛେ, ହେଟା ମା ମା'କେ ବି, ବେଲେ ମା ବି ରହେବା, ଆଉ ବାବୁକେ ଦୁହି ବାପା ହେନେ ଦେଖବେ ନ ବଲାଙ୍ଗୀରେ। ବେଲେ ଭାବିଛୁଁ ତ ଦେଖୁଁ କାଣା ହଉଛେ ଯେ। ମୁଇଁ ଆର୍ ନି ସାର୍ଟ ଫାର୍ଟ ଘିନବାର୍ ନ। ଫିର୍ ବୁଟ୍ ବି ତାକରଟା ଇହାଦେ କେନ୍ତା? ନାଇଁ, ବୁଟ୍ ଲାଗ୍ସି, ବୁଟ୍ ସାର୍ଟ ମାନେ ନି ପିନ୍ଧବାର୍, ଗଦା ହେଇଛେ। ତାକରଟା ନି ଲାଗ୍ବା। ସାର୍ଟ ମାନେ ଟିକେ। ଏନେ ତମେ ସେ ବେଲ୍ଟ ମାନେ ମିଲୁଛି ଜାଣିଛ? ଇ ଯେନ୍ ମାନେ ପାଣି ଯାର ଅଂଶା କରି ନଉନ, ଆପଣଙ୍କର ଅଟା ସୁମିତର 36, ଆପଣଙ୍କର 34। ବେଲ୍ଟ ବି ସାନ ବଡ଼ ହେବା। ବେଲ୍ଟ ବି ଆପଣଙ୍କର ହେଟା ହେବା। ବୁଝିଲେ? ହେ ଲେଭେଲରେ ଚାଲବା। ତାଙ୍କର ତ କଷ୍ଟଲି ପ୍ୟାଣ୍ଟ ମାନେ ସବୁ। ଆମର୍ ଦୁଇ ବହେନ୍ର ଖାନା ଦେଖୁନ୍, ଇହାଦେ 4 ବାଜିଛେ। ମୁଇଁ ମାମୁନ୍‌କେ ଶୁଆଲା ମାଡ଼େ ଶୁଇ ପଡ଼ିଥିଲି। ସବୁ ହେଟା ସମସ୍ତେ ଖାନା ପିନା କରିକିରି ମାମୁଁ ଘରେ ପଲାଲେନ। ବେଲେ ଇଟା ଆମେ ଖାଉଛୁଁ। ଆଉ ହେଟା ଦହିବରା ବି ଆନିଥିଲେ ଜିତୁ। ବେଲେ ନିକେ ଦେଖୁନ୍, ପଖାଲ୍, ଖଟା, ଆମ୍ ଚଟନି, ତାପରେ ବଡ଼ି, ପାପଡ଼, ଦହିବରା ଆଉ ଆଲୁ ଭର୍ତ୍ତା ସବୁ ମସ୍ତ ଲାଗଲା ଖାଇକରି ସତେ। ଏତ୍କି ଦିନୁ ନିକେ ଇ ଭୁଜିର୍ ଖାନା ଖାଇ ଖାଇ କରି, ତେଲ୍ ମସଲା ଖାଇ ଖାଇ କରି ଏତେ ଅସ୍କଟ୍ ଲାଗୁଥିଲା ନିକେ, ଆଜି ଟିକେ ଏତେ ଶାନ୍ତି ଲାଗଲା। କେତେଟେ ଉଇଲ୍ ଆନିଛେ ଦେଖୁନ୍। ବେଲେ କେନ୍ ହିସାବେ ଆମେ ଉଇଲ୍ ତ ଆମକର୍ 2-3 ବସ୍ତା ଉଇଲ୍ ଅଗଲିଛେ, ହେଲେ ଫିର୍ ବି କେନ୍ତା କରବେ କିଜାନେ। ଦହିବରା ଗୁଟେ ତ ମୁଇଁ ଖାଇ ବି ସାଇଲିନ, ସବୁ ରେଡ଼ି କଲା ଆଗରୁ ମସ୍ତ ଲାଗୁଥିଲା ପୁରା ମିଠା ମିଠା ଦହିବରା। ଜିଭ୍ ଖାଇଲେ ଭିତରେ ଘିଚୁଛେ ସବୁ। ହଁ। ଇଟା ଭଗବାନ ବି ହୁସିଆରଟା। ଇଥରେ ଯଦି କଥା ନି କହେ, ଜିଭ୍ ନି ଲଗାବା, କାଟିଦେବେ ସବୁ, ଢେଡ଼ା ମୁଡ଼ା କରିଦେବେ, ଆଉ ଗିଳିଦେବେ, ଗଛ ପତର ଠାରୁ ଖାଇଦେବେ। ବୁଝିଲେ? ଟେଷ୍ଟ ଜଣା ନି ପଡ଼େ। ଯାହା ସବୁ ଭରି ଯିବ। ଟେଷ୍ଟ ଜଣା ନି ପଡ଼େ। ଭଗବାନ ବି ହୁସିଆର। ଇଥି କଥାଟା କହି ଦଉଛି, ଇମାନେ କାଟି ଦିଅ। ଏଠି ହେନା ଖାଇ ଦଉଛେ। ଫୋନ୍ କରିଥିଲା, ଖାନା ରଖିଛ କି ମୋଟା ବୋଲିକିରି। ଇଆଡ଼େ ଆରମ୍ଭ କରୁଛୁ, ଏ ଭାବୁଛି। ଗୁଦାମ ଅଛେ ଖାନାର ଆରୁ। ବିହାଘର୍ ସରିଗଲା ପରେ ଇ ଜିନିଷଟା ସବୁଥିରୁ ବଡ଼୍ କାମଟେ ଥିସି। ବେଲେ ଇଟା ଆମର୍ ବଲାଙ୍ଗୀର୍ ଲାଗି ଏତ୍କିଟେ ଇଟା ଅଛେ, ଯେତେ ବି ସମସ୍ତେ ବିହାଘର୍ ଆସିଥିଲେ, ବେଲେ ସମସ୍ତଙ୍କର୍ଟା ଇଟା କପଡ଼ା ଲତା ଇଟା ଆଗରୁ ଏକା ଝୁନି ନିକେ ସତେ ଗର୍ବ ନି କରବାର୍, ଏନ୍ତା ତାର୍ ସେ ଦିମାଗ୍ ଯେ ନିକେ ଆମକୁ କିଛି କରବାକେ ନି ପଡ଼ଲା। ଆମେ ବି ଆଗରୁ ହେଥିର୍ ଲାଗି ଦିନେକର୍ ଆଗରୁ ଯାଇଥିଲୁ, ସବୁ ଏନ୍ତା ପ୍ୟାକିଂ ଫେକିଂ ସବୁ କରମୁ, କରି ଲାଗମୁ ବୋଲିକିରି ଆଗରୁ ଏକା କରିକରି ନାଁ ମାନେ ଲେଖିକରି ଏନ୍ତା ସେ ପୁରା ରସି ରୁସା ବାନ୍ଧିକରି ଦେଖୁନ୍ ଗୁଟେ ପୁରା ବକ୍ସରେ ନିକେ ସବୁ କେନଟା କାଣା ସବୁ ପୁରାପୁରି ରେଡ଼ି କରିଦେଇଥିଲା, କିଛି ବି କରବାକେ ନି ପଡ଼ଲା। ବେଲେ ହେଟା ନାଁ ମାନେ ପଢ଼ି ପଢ଼ି କରି ହେଟା ଦଉଥିଲା। ଆଜି ନିକେ ସନ୍ଧ୍ୟାରେ ସୁଭି ଘରେ ପଲାବେ ନ, ସୁଭି ଘରେ ପଲାବେ ବେଲେ ନିକେ ହେଟା ସବୁ କପଡ଼ା ଲତା ସବୁ ଦେଇ ଦେଇଥିମା ବୋଲିକିରି କହୁଥିଲା ହେଟା। ହେନେ ନେଇକରି ବାପା ସବୁ ସେନ ବଲାଙ୍ଗୀର ଯେତେ ବି ଅଛନ୍, ବାପା ସବୁ ବାଣ୍ଟି ଦେବେ ହେଟା। ବେଲେ ଶାଢ଼ୀ ମାନେ ଏଟା ଦେଖୁଥିଲା, ଫେନ୍ସି ଶାଢ଼ୀ ମାନେ ବି ସବୁ, କଟନ୍ ଶାଢ଼ୀ ସବୁ ଯାହାକେ ଯେନ୍ଟା ଦେବାର୍ କଥା ସବୁ ହେଟା ତ ଝୁନି ଆଗରୁ ଭରି ଭୁରା ଦେଇଥିଲା। ବେଲେ ଏଟା ସବୁ ବଲାଙ୍ଗୀରଟା ଅଲଗା କରିଦେଲା। ଏଟା ଏମାନେ ଯାଉଛନ୍ ନ, ଆଉ ଆମେ ପରଦିନ ଯିମୁ ସକାଲୁ। ଆଉ ଏଟା ସମସ୍ତେ ମା ଖାଲି ରହେବା, ବାପା ଘରେ ସବୁ ଯାଉଛନ୍। ଏଟା ସୁଭି ଘରେ ବାହାରଲେ ନ, ଇହାଦେ 6 ବାଜଲାନ ହେଟା। ତାପରେ ହେଟା ବାବୁକେ ଦେଖୁନ୍, ଆଇସ୍କ୍ରିମ୍ ଖାଇ ଖାଇ କରି ଯାଉଛେ ହେଟା। ଆଉ ବେଲେ ଜଲ୍ଦି ଯିବେ ବେଲେ ଫେର୍ ଘାଏ ମାନେ ରୁଟି ତରକାରୀ ରାତି ଘିନି ଆନବୁ ବୋଲୁଥିଲା ମା ଅମିତକେ। ବେଲେ ଏମାନେ ହେଟା ଆରୁ କାଣା ଛୁଆ ଧରବା କି ରନ୍ଧା ବଢ଼ା କରବା। ବେଲେ ଦୁହି ବାପା ଯାଉଛନ୍, ଛୁଆକେ ଦେଖବେ। ବେଲେ ଆଉ ଦିନଟେ ପରଦିନେ ଯିମା ବୋଲଛେ, ଝୁନି ବି ଯିବା, ଶାଢ଼ୀ ପଟା କାଣା ଘିନବାର ଥିଲା ବଲାଙ୍ଗୀରେ ବୋଲିକିରି। ଆଉ ଦେଖୁନ୍ ଯୌତୁକର ବୁଲେଟ୍ ଦେଖୁନ୍, ଆମର୍ ପିଲାକେ ଯେନ୍ଟା ମିଲିଛେ ଏଇଟା। ଆଉ ବାହାରେ ହେଟା ସାମାନ ପତର ବି ସବୁ ହେଟା ପଡ଼ିଛେ। ବାକସ୍ ବୁକ୍ସା ନି ନେବାର୍ ତାଲି ଭିତରକେ, ହେଟା ସାମାନ ପତର କିଛି ସେଟିଂ ନି କରବାର୍ ତାଲି। ହଲ୍ରେ ବି ସବୁ ସାମାନ ପତର ହେଟା ଅଛେ। ଆଉ ସିଲିଣ୍ଡର ଦେଖୁନ୍, କେତନି କେତେ ସିଲିଣ୍ଡର ଅନା ହେଇଛେ, ହେଟା ପୁରାପୁରି ସବୁ ବ୍ଲାକ୍ରେ ଘିନିଛନ୍। ଗୁଟେ ଗୁଟେ ସିଲିଣ୍ଡରକେ ନିକେ 1600 ଲେଖା ଦେଇକରି ଘିନିଛନ୍। ହେଟା ପୁରା ଇ ବିହାର୍ ଲାଗି ବୋଲିକରି ଯେନ୍ ରେଟ୍ ଅଛେ ଇହାଦେ ଯେ ନି କହନ। ବେଲେ ବୁଲେଟ୍ ବାକି ବଢ଼ିଆ ଦିଶୁଛେ। ତ ଏମାନେ ଏଇଟା ଯାଉଛନ୍, ଆମେ ଯିମୁ ପରଦିନର୍ ସଖାଲେ ସଖାଲେ ପଲାମୁ, ବେଲେ ଆମକୁ ଝୁନି ଛାଡ଼ିଦେବା, ଆଉ ଫେର୍ ସେନୁ କପଡ଼ା ଲତା ଘିନି ଘୁନା କରି ହେଟା ଆସ୍ମି ବୋଲିକରି କହୁଥିଲା ହେଟା। ସବୁ କେନ୍ କେନ୍ଟା ଅଧା ଦେଇଦିଅ। ଗାଡ଼ି ଆନଲେ ତ ଯିବ। ବସିଗଲା। Bye bye. ହେଟାକେ ଦେଖ, କେନ୍ତା ବସଲାନ ଯେ। ସିମଲା ମିର୍ଚା କାଟୁଛେଁ ମୁଇଁ। ଯେନ୍ତା କି ଲୋକ୍ ଛାଡ଼ବା ରେ, ଏତାର ଘରେ ଏନ୍ତା ଅବସ୍ଥା ହେଇଛେ ବୋଲବେ। ସବୁ ଆଡ଼େ ଯାତ୍ରା କରିଛୁଁ ଆମେ ଆଜି। ନାଇଁ, ନାଇଁ, ମୁଇଁ ଆଡ଼େ ସଫା କରିଦେଇଥିଲି। ଛାଲି ଛୁଲା ପଡ଼ିଥିଲା, ଆଲୁ ଛାଲି ଛୁଲା। हाय, क्या कर रहे हो सब कोई? ଇଆଡ଼େ ଟିକେ ଦେଖ। ହଁ। ଇଆଡ଼େ ଟିକେ ଦେଖ ନୁ ବୋ, ସବେ। ହାଏ। ବାଏ ବାଏ। ସୋନି, ସୋଲା କେ? ହଁ, ସୋଲା। କେନ୍ତା ଲାଗୁଛି? ବଢ଼ିଆ ଲାଗୁଛି। ଭଲ୍ ଲାଗୁଛି ଏଇଟା। ଭଲ୍ ଲାଗବା ଏଇଟା। ଅରୁଣର। ଅରୁଣର। କେନୁ? ଅମୁଲଟା ଭଲ୍ ଲାଗ୍ସି। ବଲାଙ୍ଗୀର ଅଛି। ଦେଖୁଁ କାଣା କାଣା ତମେ ରାନ୍ଧୁଛ ଟିକେ। ଆମେ ସାରିଲା ପରେ ଟିକେ କରିବି ଭିଡ଼ିଓ। ଟିକେ ପ୍ରିପାରେସନ୍ ବି ଦେଖାସନ୍ ଯେ। ହେଟା ମୋର୍ ମାଉସୀ ଘରର୍ ଭିଡ଼ିଓ ଥିଲା ଯେ ଦେଇ ଦେଇଥିଲି ହେଟା। ଆଉ ମାଉସୀ ଘରକେ ବୁଲି ଯାଇଥିଲୁ। ତାପରେ ଏଇଟା ଫେର୍କେ ପଲେଇ ଆସ୍ଲୁ ମୋର୍ ମାଉସୀ। ଏ ବା, କିଏ ଦେଲା? ଚାଚି? ଗିଫ୍ଟ ଆନିଥିଲେ କେଁ? ଯା ହୋ। ଆର୍ ଚାଚିକେ ଭଲ୍ ନି ଲାଗବାର୍, କାଏଁ ଯେ ଚାଚି ନୁ ଭିତରେ ଅଛେ କି ତାକର୍ ରୁମରେ। ଓହୋ, ଚାଚିକେ ଭଲ୍ ନି ଲାଗବାର୍? ଚାଚିକେ ବୋର୍ ନି ଲାଗବାର୍। ଓହୋ, ବୋର୍ ନି ଲାଗବାର୍। ଠିକ୍ ଅଛ, କାଏଁ ହେଲେ ବୋର୍ ଲାଗବା ବେଟା? ଫଟୋ ସେ ଘିଚବା ଗିଫ୍ଟ। ହଁ, ଗିଫ୍ଟ ଖୁଲମା। ମାମୁନ୍‌କେ ମୋବାଇଲ ଦେଇ ଦୋ ଚୁପଚାପ ରେ। ଇଟା ଦେଖୁନ୍, ରାତିର୍ ପଖାଲ୍ ପାଗର ଚାଲିଛେ ଭଜା ରୁଜା। ବେଲେ ଯେନ୍ତା କି କହିଥିଲି ମୋର୍ ମାଉସୀ ଘରକେ, ହେଟା ଆମେ ଯେନ୍ତା ସୁଭି ଘରେ ଗଲେ ବୁଲି ଯାଇଥିଲୁଁ, ଆଉ 9 ବଜେ ଆଡ଼େ ଏଟା ପଲେଇ ଆସ୍ଲୁଁ ଇଶାକେ ଧରିକରି। ଆଉ ସେ ବିହାଘର୍ ଆସ୍ଲା ଦିନୁ ସେ ସୋନି ଘରେ ଥିଲା। ସୋନି ଆଉ ଇଶା କରି ସାଙ୍ଗ୍ ସାଙ୍ଗ୍, ବେଲେ ଏକା ସାଙ୍ଗେ ସେନେ ରହୁଥିଲେ। ବେଲେ ଆଦ୍ୟାର୍ ବହୁତ୍ ମନ୍ ଦୁଃଖ୍ ଥିଲା। ଆଉ ଦିନେ ହେଲେ ଦିଦି ଆସୁ, ଇନେ ରହୁ ବୋଲିକିରି, ବେଲେ ସୁଟକେସ୍ ଧରିକିରି ଆଇବା ବୋଲିକିରି କହେଲା, ଯେନ୍ତା ନିକେ ସୁଟକେସ୍ ଧରିକିରି ଇଟା ଆସ୍ଲା। ଆଉ ଇଟା ଦେଖୁନ୍, ଗୋଲ୍ ଗୋଲ୍ କରି ପିଠଉ ଭଜା, ଇଟା ପିଠଉ ଦେଇକରି ଆଲୁ ଭଜା, ବାଇଗନ୍ ଭଜା କରାହେଇଛେ। ସଖାଲର୍ ପଖାଲ୍ ଅଛେ ଆଉ ମସ୍ତ ଲାଗ୍ବା ପୁରା ପଖାଲ୍। ବଡ଼ି ପାପଡ଼ ଛାନ୍ମୁ ଆଉ ନିକେ ପଖାଲ୍ ପାଗ କର୍ମୁ ଆଜି। ବେଲେ ମୋର୍ ମାଉସୀ ବି ହେନେ ଥିଲେ, ମାଉସୀ ବି ପଲେଇ ଆସ୍ଲେ। ମୋର୍ ମାଉସୀ ମାଉସୀ ଭିତରେ ଆପଣମାନେ କନଫ୍ୟୁଜ୍ ହେଇଯାଇଥିବେ। ମୋର୍ ମମତା ମାଉସୀ ଗୁଟେ ଆଉ ଇଟା କମଲି ମାଉସୀ ଗୁଟେ, ଯେନ୍ ମାନେ ଜାନିଥିବେ, ମୋର୍ ରିଲେଟିଭ୍ ମାନଙ୍କର୍ କଥା କହୁଛେଁ। ଇଶା ଯେନ୍ତା ଆସ୍ଲା, ଇଟା ପହେଲା ନିକେ ସେ ଆଇସ୍କ୍ରିମ୍ ଖାଉଛେ। ସେ ତ ପଖାଲ୍ ପୁଖଲି ସେଟା କିଛି ଖାଏନି। ବେଲେ ଇଟା ବଟରସ୍କଚ୍ ବାଲା ଆଇସ୍କ୍ରିମ୍, ପୁରା ବହୁତ୍ ବଡ଼୍ ଡବାଟେ ଅଛେ। ବେଲେ ଇଟା ଆଇସ୍କ୍ରିମ୍ ଖାନା ପିନା ଚାଲିଛେ। ଝୁନି ଇଟା ପାପଡ଼ ଭାଜ୍ଲାନ, ଆଉ ହେଟା ତ ହେଇଗଲାନ ବାଇଗନ୍ ଆରୁ ଆଲୁ ଭଜା। ଆଜି ସମସ୍ତେ ଖାଲି ଚାର୍ ପାଞ୍ଚଟା ରୁଟି କରାହେଇଛେ, ଖାଲି ଜିତୁ ଆଉ ସିତୁ ଖାଇବେ ବୋଧେ, ବାକି ସମସ୍ତେ ପଖାଲ୍ ଖାଇବେ। ବେଲେ ଏଇଟା ଦେଖୁନ୍, ଲିଆ ବଡ଼ି, ପାପଡ଼ ପୁପଡ଼ା ସବୁ ଛନା ହେଲାନ। ଆଉ ଇହାଦେ ଖାଏମୁ ଖାନା ପିନା, ଆଉ ବହୁତ ମଜା ଲାଗୁଛେ ଏଇନେ। ଆଉ ପରଦିନ ହେଟା ପଲାମୁ, ଖାଲି ଦିନଟେ ରହେମୁ ହେଟା। ବେଲେ ଚାଲୁନ୍, କେନ୍ତା କରି ପଖାଲ୍ ପୁଖଲି ଖାଏମୁ ସେ ଦେଖଉଛେ ଆପଣମାନଙ୍କୁ। ଆଉ ଆମ୍ ବି ଥିଲା ହେଟା ଫ୍ରିଜରେ ଯେ ଆମ୍ ବି ବାହାର କରିଛେ ହେଟା। ଆଦ୍ୟା ଆମ୍ ଖାଇଥିଲା ଆଉ ମାମୁନ୍ ବି ଆମ୍ ବେଲେ ପାଗଲ୍, ଆଦ୍ୟା ଆଉ ମାମୁନ୍ ଦୁଇ ଜଣ। ଆଉ ଇତାର୍ ହେୟାର ଷ୍ଟାଇଲ୍ ଯେନ୍ କରେଇଥିଲା, ହେଟା ତାର୍ ବାଲ୍ ନିକେ କ୍ରେମ୍ପିଂ ଅଛେ ତାଲି ହେନ୍ତାଟା। ତ ଏଇଟା ଖାଇସାରଲା ଆର୍ ମତେ ଆନିକି ଧରଉଛେ। ଦେ ମତେ, ବସେନି। ଖା ଭୁଜା। ଆମ୍ ଖାଇବୁ ଯେ କେନ୍ତା ଖାଇବୁ? ସାଧା? ହଁ। ପାଚିଲା ଆମ୍ ନି ପସନ୍ଦ। କେବେ ନି ଖାଏ।